ଜୁହାର, ଜୟ ମା ସମଲେଶ୍ୱରୀ। ମୁଇଁ ରିମା, ରିମା କଲେକ୍ସନ୍ ସମ୍ବଲପୁରୀ ହ୍ୟାଣ୍ଡଲୁମ୍ରୁ। ବହୁତ ଦିନ ହେଇଗଲା କିଛି ଭିଡ଼ିଓ ନାଇଁ କରି, ଆଉ ଗରମ ବି ବହୁତ ହଉଛେ। ଏତେ ଗରମରେ ଆଉ ପସିବୁଲ୍ ନାଇଁ ହବାର୍ ସବୁ କରବାର୍ ଲାଗି। ବହୁତ ଦିନ ପରେ ସବକର୍ ସାଙ୍ଗେ ଦେଖା ହବା, କିଛିଟା ନୂଆ କଲେକ୍ସନ୍ ନେଇକିନା ଆସିଛେ, କିଛିଟା ଭିଡ଼ିଓ ଷ୍ଟାର୍ଟ କର୍ମା, ହେଲା। ଆପଣମାନଙ୍କର ଏରିଆରେ ଗରମ କେନ୍ତା ଅଛେ ଜନାବେ ମତେ, ହେଁ। ପହିଲା ଦେଖମା ଥଣ୍ଡା କଲରଟେ। ଏଟା ଥଣ୍ଡାର କଲର, ହ୍ୱାଇଟ୍। ଏଟା ଦେଖୁନ୍, ହ୍ୱାଇଟ୍ କଲରର ବହୁତ ସୁନ୍ଦର କାମ ହେଇଛେ। ହ୍ୱାଇଟ୍ କଲରର ଗାଉନଟେ ଦେଖ, ଏଟା ତାର ଟୋଟାଲ ଲୁକ୍। ହାତ ତାର ଲମ୍ବା ଲମ୍ବା ସ୍ଲିଭ୍ସ ଅଛେ, 1/3 ହାତ ଅଛେ, କିନ୍ତୁ ସମ୍ବଲପୁରୀ ଟିକେ ଲମ୍ବାରେ ଅଛେ। ହ୍ୱାଇଟ୍ ମେରୁନ୍, ରେଡିଶ୍ ମେରୁନ୍ର ବୁଟି ହେଇଛେ, ସବଟା କାମ ଅଲ୍ ଓଭର ହେଇଛେ। ଘେରଟା ତାର 3.5 ଅଛେ, ଘେରଟା। ଏଟା ତାର ଅପୋଜିଟ୍ ସାଇଡ୍ ବି ଏନ୍ତା ହେଇଛେ, ସେମ୍ ୱାର୍କ। ଏଟା ଲଙ୍ଗ ଗାଉନ୍। ହ୍ୱାଇଟ୍ରେ କୁର୍ତ୍ତି ବି ବନୁଛେ, ବନାମା ଫେର୍ ଗୁଟେ ଭିଡ଼ିଓରେ ମୁଇଁ କୁର୍ତ୍ତି ଦେଖାମି। ଆଜି ଖାଲି ଗାଉନ୍ ଦେଖମା। କେନ୍ତା ହେଇଛେ ଗାଉନଟା ଦେଖୁନ୍। ଏଟା ତାର ଚେଷ୍ଟରେ ୱାର୍କ ଅଛେ। ଇତାର ପ୍ରାଇସ୍ ଆସବା 1900 ଟଙ୍କା, 1900 ଟଙ୍କା ଇତାର ପ୍ରାଇସ୍ ଆସବା। ସାଇଜ୍ ଆଭେଲେବୁଲ୍ ହେଇଯିବା, ଆପଣ ଯେନ୍ ସାଇଜ୍ କହିବେ ସେ ସାଇଜ୍ ବନେଇଦେମା। ଇତାର ଆଉ ଗୁଟେ ପିଙ୍କ କଲରରେ ଗାଉନ୍ ହେଇଛେ, ଦେଖୁନ୍ ତାର ଗାଉନ୍। ଇଟା ଟୋଟାଲ ତାର ନେକ୍ ଡିଜାଇନ ହେଇଛେ। ନେକ୍ରେ ଏନ୍ତା ଜାଲି ଜାଲି ଟାଇପ୍ର, ଇଟା ଗ୍ୟାପ୍ ଅଛେ ସବୁଥି, ଏନ୍ତା ଜାଲିଦାର ରହେବା, ହାଇ ନେକ୍ ରହେବା। ପଛାଡ଼େ ତାର ବଟମ୍ ଅଛେ। ଇଟା ତାର ପିଙ୍କ କଲରରେ ଗାଉନଟେ ହେଇଛେ। ହାତ ତାର ସର୍ଟ ଅଛେ, ମାନେ ସର୍ଟ ଅଛେ ମାନେ କହନି ତକ୍ ହେବା, 1/3 ନାଇଁ ହୁଏ, କହନି ତକ୍ ହେବା। ଇଟା ବି ଲଙ୍ଗ ଗାଉନରେ ଯିବା। ଘେର ତାର ସେମ୍ 3.5 ରହେବା, ପଛାଡ଼େ ବି ୱାର୍କ ହେଇଛେ, ହେଲା। ଇଟା ପଡ଼ବା 1850। ଇତାର ବି ସାଇଜ୍ ଆଭେଲେବୁଲ୍, ଯେନ୍ ସାଇଜ୍ କହିବେ ସେ ସାଇଜ୍ ମିଲିଯିବା। ଏଇଟା ଗୋଟେ ବ୍ୟୁଟିଫୁଲ୍ କଲର୍ କମ୍ବିନେସନ୍, ୟେଲୋ ଆଉ ଗ୍ରୀନ୍ର। ଦେଖୁନ୍, ବଢ଼ିଆ ନେକ୍ ଡିଜାଇନ୍ କରାହେଇଛେ। ଏଇଟା ଏନ୍ତା ପେଚ୍ ଟାଇପ୍ର। ହାତରେ ସେଇ 1/3 ହ୍ୟାଣ୍ଡ ହେବା, ଘେର 3.5 ତକ୍ ରହେବା। ଏଇଟା ତାର ବ୍ୟାକ୍ ସାଇଡ୍, ଅପୋଜିଟ୍ ସାଇଡ୍, ଠିକ୍ ଅଛେ। ଇତାର ପ୍ରାଇସ୍ ବି 1900 ରହେବା, କାଏଁ ଯେ ଇଟା କଷ୍ଟଲି କପଡ଼ା ଟିକେ ଆଏ। କପଡ଼ାର କଷ୍ଟିଂ ଅନୁସାରେ ତାର ରେଟଟା କରାଯାଏସି, ହେଲା। ଏଟା ବି 1900 ଟଙ୍କା। ହଁ, ତାରପରେ ଇଟା ଗୁଟେ ନୂଆ ପ୍ୟାଟର୍ନ ଦେଖିଦଉଁ ଫାର୍ଷ୍ଟ। ଆଚ୍ଛା, ଇଟା ସେ ଅପ୍ ଆଣ୍ଡ ଡାଉନ୍, ମିନ୍ସ ସାମନାରେ ସର୍ଟ ରହେବା, ପଛାଡ଼େ ହାଇ ରହେବା। ସାମନାରେ ସର୍ଟ ରହେବା, ବ୍ୟାକ୍ ସାଇଡ୍ ହାଇ ରହେବା। ଇତାର ସାଙ୍ଗେ ଆଟାଚ୍ ପ୍ୟାଣ୍ଟ ଅଛେ, ଇଟା ତାର ପ୍ୟାଣ୍ଟ ଆଏ। ବସ୍। ହଁ। ଇଟା ଏନ୍ତା ଷ୍ଟ୍ରିପ୍ ଲାଇନ୍ ଯାଇଛେ, ଟିକେ ଫ୍ରଣ୍ଟରେ କଟ୍ ରହେବା, ଆଉ ଇଟା ତାର ପ୍ୟାଣ୍ଟ, ଆଟାଚ୍ ପ୍ୟାଣ୍ଟ ଆସବା। ଇଟାକେ କୋର୍ଡ ସେଟ୍ କହୁଛନ୍, ଏବେ ଚାଲିଛେ। ସିମ୍ପଲ୍ ଅଛେ, ସିମ୍ପଲ୍ ଅଛେ, ବଟ୍ ଜେଣ୍ଟଲ୍ ଅଛେ। ଇଟା ତାର ବ୍ୟାକ୍ ସାଇଡ୍ ଟିକେ ଲେନ୍ଥ ଅଧିକା ରହେବା, ଫ୍ରଣ୍ଟରେ ଟିକେ ସର୍ଟ ରହେବା। ଇଟା ଗୁଟେ ପ୍ୟାଟର୍ନ ଆଏ, ହେଲା। ତାର ସାଙ୍ଗେ ତାର ପ୍ୟାଣ୍ଟ ଅଛେ। ଇଟା ରହେବା 1500 ଟଙ୍କା ରହେବା, 1550, ହେଲା, 1550 ଟଙ୍କା। ପ୍ୟାଣ୍ଟ ଆଉ ସାର୍ଟ ମିଶିକିନା ଅସ୍ତର ରହିଛେ, ପ୍ୟାଣ୍ଟରେ ଅସ୍ତର ନାଇଁ ନ। ଇଟା ଗୁଟେ ଗାଉନ୍, ବଢ଼ିଆ black and pink combination, magenta pink, ବହୁତ ବଢ଼ିଆ ଦିଶୁଛେ ଦେଖୁନ୍ ଗାଉନଟା। ଟୋଟାଲ ଘେର 3.5 ମିଟର। ଇଟା ତାର ବ୍ୟାକ୍ ସାଇଡ୍ରେ ବି ସେମ୍ ରହେବା ଯେନ୍ତା ଫ୍ରଣ୍ଟ ସାଇଡ୍ ଅଛେ ଘେରରେ। ସାମନାରେ ଗୁଟେ ଆଉ ପଛାଡ଼େ ପ୍ଲେନ୍, ହେନ୍ତା ନାଇଁ ନ। ଚେଷ୍ଟରେ ଏନ୍ତା ୱାର୍କ ଅଛେ। ଆଉ ହାତ ହେନ୍ତା ସର୍ଟ ସ୍ଲିଭ୍ସ ଅଛେ, କହନି ତକ୍ ଆଏବା। ଠିକ୍ ଅଛେ, ଇତାର ଦାମ ହଉଛେ 1750। ଏଟା ଗୁଟେ ଗାଉନ ଦେଖୁନ୍, ଏଟା ସର୍ଟ ହେ, ବେଶୀ ଲଙ୍ଗ ନାଇଁ ନ, ମାନେ ଏଜ୍ ଏ ୱାନ୍ ପିସ୍ ଟାଇପ୍‌ର ବି ପିନ୍ଧି ହେବା, ୱିଦାଉଟ୍ ଲେଗିନ୍ସ ଆଉ ଲେଗିନ୍ସରେ ବି, ଯେ ଅପସନାଲ ହେ, ଯେ ଚାହେବେ ସେ ପିନ୍ଧି ପାରବେ। ଏଟା ପଡ଼ବା 1600 ତକ୍ ପଡ଼ବା। ଠିକ୍ ଅଛେ, ଗ୍ରୀନ୍ କଲର୍ କମ୍ବିନେସନରେ ପଶାପାଲି ୱାର୍କ ଅଛେ। ଆଉ ଏଟା ଗୁଟେ ଲାଇଟ୍ କଲର୍‌ରେ ଦେଖମା, ଲାଇଟ୍ କଲର୍‌ରେ ପଶାପାଲି ୱାର୍କ ହେଇଛେ, ମୋତି ୱାର୍କ ବି ହେଇଛେ, ବଢ଼ିଆ ଚେଷ୍ଟରେ ପୋଲକି କରିକିନା ମୋତି ଲଗା ହେଇଛେ, ସବଟା ୱାର୍କ ଅଛେ, ଲାଇଟ୍ କଲର୍ ଇଟା। ଇଟା ତାର ଘେରରେ ରହେବା, ଘେର ରହେବା ଇଟା 3 ମିଟର ହେ, 3.5 ନୁହେ, 3 ମିଟର ହେ। ଇତାର ଅଣ୍ଟାରେ ଗୁଟେ ଡୋରି ସୂତା ବି ଲାଗବା। ଯାକେ ଯେନ୍ଟା ଦରକାର ଅଛେ ମତେ ସ୍କ୍ରିନଶଟ କରି ପାରବେ, ରେଟ୍ ପଚରେଇ ପାରବେ, ହ୍ୱାଟ୍ସଆପରେ ମୁଇଁ ରିପ୍ଲାଏ ଦେମି ସମସ୍ତଙ୍କୁ, ହେଲା। ଇତାର ପ୍ରାଇସ୍ ହେବା 1750, 1750। ହାତେ ଏନ୍ତା ସବଟା ଅଛେ। କେତେ ଜଣ ଲାଇଟ୍ କଲର୍ ବି ଖୋଜସନ୍, ସବେ ଡାର୍କ କଲର୍ ନାଇଁ ଭଲ୍ ପାନ୍, ଠିକ୍ ଅଛେ। ଏଟା ଗୁଟେ ପିସ୍। ଆଚ୍ଛା, ଇଟା ଗୁଟେ ନୂଆ ଡିଜାଇନରେ, ଇଟା ନାଇରା କଟ୍ ହେ, ହେଲା, ନାଇରା କଟ୍ ହେ, ଅରେଞ୍ଜ ବ୍ଲାକ୍ କମ୍ବିନେସନ୍ ସବୁଥିରୁ ବ୍ୟୁଟିଫୁଲ୍ କମ୍ବିନେସନ୍ ମତେ ଲାଗ୍ସି। ସବକର୍ ଚଏସ୍ ଅଲଗା ଅଲଗା। ଏଥିରେ ବି ଲେସ୍ ଲଗା ହେଇଛେ, ଆଉ ଇ ସାଇଡ୍ କଟ୍ ଥିସି ଇତାର, ଆଉ ଘେର ଥିସି, ଅସ୍ତର ଲାଗିଛେ, ସାଇଡ୍ କଟ୍ ଥିସି, ଘେର ଥିସି। ଇଟା ଟୋଟାଲ ଇନୁ ଷ୍ଟାର୍ଟ ହେଇଛେ ପଟିଟା, ତଲ୍ ତକ୍ ରାଉଣ୍ଡ ହେଇକିନା ଅଛେ ସବୁଆଡ଼େ। ମାନେ ପିନ୍ଧଲେ ଗାଉନ ବାଗି ଦିଶବା, କିନ୍ତୁ କଟିଂ ଥିବା, ନାଇରା କଟ୍ ଇଟା। ଏଟା ତାର ବ୍ୟାକ୍ ସାଇଡ୍, ବ୍ୟାକ୍ ସାଇଡ୍‌ରେ ବି ଏଟା ଅଛେ। ଇତାର ପ୍ରାଇସ୍ ବି 1750। ଆଚ୍ଛା, ବହୁତ ଅରେଞ୍ଜ ଅରେଞ୍ଜ ଦେଖଲା, ଇ ଅରେଞ୍ଜ ପଛେ ଦେଖମା, ସେ ଏଟା ଗୁଟେ ଗ୍ରେ କଲର୍ କମ୍ବିନେସନର ଦେଖମା, ବହୁତ ବଢ଼ିଆ କଲର୍ କମ୍ବିନେସନ୍। ତାର ନେକ୍‌ରେ ବି ଏନ୍ତା ଜାଲି କରାହେଇଛେ, ସେ ପିଙ୍କ ବାଗି, ହାତରେ ସବଟା ଅଛେ। ଏବେ ଘେର ଇତାର 3.5 ମିଟର, ତଲେ ପଶାପାଲି ଟେରାକୋଟାର ୱାର୍କ ଅଛେ। ଏଟା ତାର ଟୋଟାଲ ଲୁକ୍। ଏଟା ବ୍ୟାକ୍ ସାଇଡ୍ ତାର ଦେଖମା, ଏଟା ତାର ବ୍ୟାକ୍ ସାଇଡ୍। ଠିକ୍ ଅଛେ, ବଢ଼ିଆ ଦିଶଛେ ନା ଇ କଲର୍ କମ୍ବିନେସନଟା? ଆପଣମାନଙ୍କୁ କେନ୍ତା ଲାଗଲା ମତେ ଟିକେ କମେଣ୍ଟରେ କହେବେ। ଭଲ୍ ଲାଗଲେ ବି କହେବେ, ଖରାପ ଲାଗଲେ ବି କହେବେ, ଜନାବେ ମତେ, ଖୁସି ହେବା। ବହୁତ ବଢ଼ିଆ କମ୍ବିନେସନ୍। ଇତାର ପ୍ରାଇସ୍ ରହୁଛେ 1900 ଟଙ୍କା। ଏପ୍ରୋକ୍ସ ସବୁ 2000 ଭିତରେ ଆମର ପ୍ରାଇସ୍ ପଲେଇ ଆସୁଛେ। ମାନେ ଆପଣଙ୍କର ମ୍ୟାକ୍ସିମମ୍ ତ 1700, 1800, 1900 ଏନ୍ତା ଭିତରେ, 2000 ଭିତରେ ଆସି ଯାଉଛେ। ଯେନ୍ଟା ଟିକେ ସବଟା କାମ ଥିସି, ସେଟା ବେଶୀ ଥିସି। ଆଚ୍ଛା, ଇଟା ଗୁଟେ କମ୍ ଦାମର ଦେଖଉଛେଁ ଆଗ। ଇଟା ଦେଖୁନ୍, ଏନ୍ତା କଟ୍ ଡିଜାଇନର, ଫ୍ରଣ୍ଟ କଟ୍ କହେସନ୍ ଇତାକେ, ଫ୍ରଣ୍ଟ କଟ୍ ଡିଜାଇନର, ବ୍ଲୁରେ ରେଡ୍ କମ୍ବିନେସନ୍। ଇଟା ତଲେ ପ୍ୟାଚ୍ ଅଛେ। ଆମର୍ ଷ୍ଟିଚିଂ ଆପଣଙ୍କୁ କିଛି ବି ମାନେ କ୍ଲିୟରଲି ମାନେ ଜନା ଯାଉଥିବା କେତେ ବଢ଼ିଆ ଷ୍ଟିଚିଂ ହେଇଛେ, ବୁଝିଲେ କି ନି? ହାତେ ବି ଏନ୍ତା ୱାର୍କ ଅଛେ, ବ୍ୟାକ୍ ସାଇଡ୍ ବି ଅଛେ, ସାଇଜ୍ ଇତାର ଆଭେଲେବୁଲ୍, ଯେନ୍ ସାଇଜ୍ କହେବେ। ଇଟା ପଡ଼ବା 1700 ତକ୍, 1700 ତକ୍ ଇଟା ପଡ଼ବା। ଆଉ ଗୁଟେ ଇଟା ୱାନ୍ ପିସ୍ ଟପ୍ ହେ, ମାନେ ଘେର୍ ବି ଅଛେ, ଆଉ ଟିକେ ଝାଲେର୍ କରା ହେଇଛେ, ହାତ୍ ବି ସର୍ଟ ହ୍ୟାଣ୍ଡ ଝାଲେର୍ ୱାନ୍ ପିସ୍ ଟପ୍ ହେ ଇଟା। ଏତାର ବି ସାଇଜେସ୍ ଆଭେଲେବୁଲ୍ ଅଛେ। ଫିଲହାଲ ତ ରେଡି ହେଇକିନା ଅଛେ ଇଟା। 44 ତକ୍ ଆମରନୁ ଏଛନି ଷ୍ଟକ୍‌ରେ ଅଛେ। ଯେନ୍ ଯେନ୍ ପିସ୍ ଦେଖଉଛେ ସବୁଥି ମଲ୍ଟି ସାଇଜ୍ ଅଛି, ହେଲା। ଗୁଟେ ଯୁଡ଼େ ଖାଲି ନାଇଁ ଥିବା, ସେ ନାଇରାରେ ନାଇଁନ, ବାକି ସବୁଥିରେ ଅଛେ। ଏଇଟା ଦେଖୁନ୍, ଗୋଟେ ବଢ଼ିଆ କମ୍ବିନେସନ୍ ଡ୍ରେସଟେ, ବ୍ଲାକ୍ କଲର୍, ବହୁତ ଝିଅ ପସନ୍ଦ କଲର୍ ହେ ଏଇଟା। ଏଇଟା ନି ତକ୍ ପଡ଼ବା, ୱାନ୍ ପିସ୍ ଡ୍ରେସ୍ ବାଗି। ଏଥି ତାର ଘେର୍ ଅଛେ, ବୋଥ୍ ସାଇଡ୍ ଏନ୍ତା ୱାର୍କ ଅଛେ। ଏଇଟା ପଡ଼ବା 1650, 1650। ଆଚ୍ଛା, ଆଉ ଗୁଟେ ବ୍ୟୁଟିଫୁଲ୍ ଡ୍ରେସଟେ ଦେଖଉଛେଁ। ବହୁତ ବଢ଼ିଆ କଲର୍ କମ୍ବିନେସନରେ ଅଛି ଏଇଟା। ଏଇଟା ବୁଟା କପଡ଼ା ଏ, ଏଇଟା ଏମ୍ବ୍ରଏଡରୀ ନୁହେଁ, ସମ୍ବଲପୁରୀ ବୁଟା ଏ, ହ୍ୟାଣ୍ଡଲୁମ୍ ଏ ଟୋଟାଲି। ଏଇଟା ଇତାର ବି ବହୁତ ଫରକ ଥିସି। ମୁଇଁ ପହଲା ଯେନ୍ ଦେଖାଲି ସେଟା ଏମ୍ବ୍ରଏଡରୀ ଥିଲା, ଏଇଟା କିନ୍ତୁ ବୁନଲା କପଡ଼ା ଏ। ଏଇଟା ବର୍ଡର ୱାର୍କ କରା ହେଇଛେ, ଫିସ୍ ଡିଜାଇନ ହେଇଛେ, ଆଉ ଏଇଟା ବ୍ଲାକ୍ ଗୋଲ୍ଡେନର ୱାର୍କ ହେଇଛେ। ଏଇଟା ତାର ହାତ, ହାତରେ ବି ତାର କାମ ଅଛେ। ଚେଷ୍ଟରେ ଏନ୍ତା ଡିଜାଇନ କରା ହେଇଛେ ପୋଟଲି ଟାଇପର। ବ୍ୟାକ୍ ସାଇଡ୍ ଘେର୍ ଅଛେ, ସେମ୍ ବର୍ଡର ଅଛେ। ଏଇଟା 1850 ତାର ପ୍ରାଇସ୍। ଆଚ୍ଛା, ଆଉ ଗୁଟେ ମୁଇଁ ଦୁଇ ତିନିଟା ଆଉ ଦେଖେଇଦେମି। ଏଇଟା ଗୁଟେ ରାନୀ କଲର୍ କମ୍ବିନେସନରେ ଅଛେ, ଅଶ୍ୱିନୀ, ଛୋଟ ଅଶ୍ୱିନୀରେ କାମ ହେଇଛେ। ଗୁଟେ ଆଏସି ବଡ଼ ଅଶ୍ୱିନୀ, ଗୁଟେ ଆଏସି ଛୋଟ ଅଶ୍ୱିନୀ। ଏଇଟା ଛୋଟ ଅଶ୍ୱିନୀ, ଟିକେ କଷ୍ଟଲି ପଡ଼ସି ବଡ଼ ଅଶ୍ୱିନୀ। ଏଇଟା ଏଥିରେ କାମ କରା ହେଇଛେ। ମର୍ଜେଣ୍ଟା ପିଙ୍କ କଲର୍, ଏଇଟା ମର୍ଜେଣ୍ଟାରେ ହ୍ୱାଇଟର ବକ୍ସ ମାନେ ରହିଛେ ଆଉ ଲେସ୍ ମାନେ ରହିଛେ। ଏଇଟା ବି ଆପଣଙ୍କୁ ପଡ଼ିଯିବା 1750 ଟଙ୍କା, 1750। ଯେନ୍ ରେଟ୍ କହୁଛେଁ, ଆପଣ ଅନଲାଇନରେ ବି ସେ ରେଟ୍ ପାଇବେ, ଆଉ ଦୁକାନକେ ବି ଆସିଲେ ସେ ରେଟ୍ ପାଇବେ। ମୋର୍ ଦୁକାନର ଆଡ୍ରେସ୍ କହିଦଉଛେ, ଗୋଲ ବଜାର, ଆପଣଙ୍କର ବଜାର କୋଲକାତାର ସାଇଡ୍ ଗଲିରେ। ସନ୍ତୋଷୀ ମା ମନ୍ଦିର ଗଲି କହେସନ୍। ଆମର୍ ଦୁକାନ ସାମନାରେ ଗୁଟେ ବେଣ୍ଟେକ୍ସ ଦୁକାନଟେ ବି ଅଛେ, ଦେଖବେ, ଏକେ ସାଙ୍ଗେ ଡ୍ରେସ୍ ଘିନବେ ଆଉ ଜୁଏଲାରୀ ବି ଘିନିକିନା ନେବେ। ଏଇଟା ଗୁଟେ black red combination, same front cut, ଏଇଟା ବି ପଡ଼ବା 1750। ତଲେ ଟିକେ ରେଡ୍ ଦିଆ ହେଇଛେ, ରେଡ୍ ନାଇଁ ଥିବା ତଲେ ବେଲେ ସେଟା ଆଉ ଟିକେ କମ୍ ହେଇଯିବା, 100 ଟଙ୍କା କମ୍ ହେଇଯିବା। ରେଡ୍ ଦିଆ ହେଇଛେ ବୋଲି ଏଇଟା 1700। ଇତାର ଦୁଇଟା ପ୍ୟାଟର୍ନ ଅଛେ, ସେ ବ୍ଲାକ୍ ଗୁଟେ, ଇ ବ୍ଲାକ୍ ଗୁଟେ, ଦୁଇଟା ଅଲଗା ଅଲଗା ହେ। ଇତାର ତଲେ ଦେଖୁନ୍ କାମ ନାଇଁନ, ଏଇଟା ଆପଣଙ୍କୁ 1650 ତକ୍ ମିଲିଯିବା ଇନୁ। ଠିକ୍ ଅଛେ? ଇତାର ତଲେ ସେ ରେଡ୍ଟା ଏକ୍ସଟେଣ୍ଡ ନାଇଁନ, ହେତ୍କି ଫରକ ଅଛେ। ବାକି ବଡି ସେମ୍ ଅଛେ, ୱାର୍କ ଟିକେ ଟିକେ ଅଲଗା ଅଛେ, ବକ୍ସ ମାନେ ଏକା, ବର୍ଡର ଏକା। ଆଚ୍ଛା, ଏଇଟା ବି ସେ କୋଅର୍ଡ ସେଟ୍ ଆଏ, କୁର୍ତ୍ତି ଆଣ୍ଡ ପ୍ୟାଣ୍ଟ। ଏଇଟା ମୁଇଁ ସର୍ଟ ଭିଡିଓ ବି ଛାଡ଼ିଥିଲି, ଏଇଟା ଦେଖିଥିବେ। ବହୁତ ବଢ଼ିଆ ଡିଜାଇନଟେ, ହାତ ବି ତାର ବହୁତ ଚଉଡ଼ାରେ କରାହେଇଛେ, ସମ୍ବଲପୁରୀ ଦିଆ ହେଇଛେ। ଏଇଟା ଗୁଟେ ନେକ୍‌ରେ ତାର ଡିଜାଇନ କରାହେଇଛେ, ମାନେ ହାଇନେକ୍ ଡିଜାଇନ ଟାଇପର। ଏଇଟା ତାର ପ୍ୟାଣ୍ଟ, ପ୍ୟାଣ୍ଟରେ ବି ୱାର୍କ ଅଛେ। ଏଇଟା ତାର ପ୍ୟାଣ୍ଟ, ଏଇଟା ତାର କୁର୍ତ୍ତି। ଏଇଟା ସବୁ ପଲେଇ ଆସବା ଆପଣଙ୍କର 1650 ତକ୍ ଆସବା ଏଇଟା। ଯଦି ବେଶୀ ବଡ଼ ସାଇଜ୍ ହେବା ବେଲେ ଏକ୍ସଟ୍ରା ଲାଗିପାରେ, ନାଇଁ ତ 46 ତକ୍ ଗୁଟେ ରେଟ୍ ଲାଗ୍ସି। ଆଉ ଗୁଟେ ଗ୍ରୀନ୍ ଆଉ ରେଡ୍ କମ୍ବିନେସନର ଦେଖେଇ ଦଉଛେଁ, ତାର ବି ହେନ୍ତା ପ୍ୟାଣ୍ଟ ସେଟ୍ କରାହେଇଛେ, ସେମ୍ ରେଞ୍ଜର। ଏଇଟା ତାର କୁର୍ତ୍ତି, କୁର୍ତ୍ତି ଦେଖୁନ୍, ଏଇଟା ହାତେ ଦିଆ ହେଇଛେ, ନେକ୍‌ରେ ଅଛେ, ଫ୍ରଣ୍ଟରେ ଟିକେ ଲାଗିଛେ, ପଛାଡ଼େ ନାଇଁନ। ପଛାଡ଼େ ସେମ୍ କପଡ଼ା, ବଡି କପଡ଼ା ସେମ୍ ଦିଆ ହେଇଛେ, ପ୍ଲେନ୍ ନାଇଁ ଦିଆ ହେଇ। ଆଉ ଏଇଟା ପ୍ଲେନ୍‌ରେ କରାହେଇଛେ, ପ୍ଲେନ୍ ରେଡ୍ କଣ୍ଟ୍ରାଷ୍ଟ କରା ହେଇକିନା କରାହେଇଛେ। ଏଇଟା ତାର ପ୍ୟାଣ୍ଟ, ଏଇଟା ବି ସେମ୍ ରେଞ୍ଜରେ ପଲେଇ ଆସବା ଆପଣଙ୍କର 1650। ଆଚ୍ଛା, ଆଉ ଗୁଟେ କୁର୍ତ୍ତି, ପଜ୍ ଟିକେ ଦିଅ, ପଜ୍ ମାର। ହଁ, ଏଇ ଗ୍ରୀନଟା ତ ଦେଖି ସାରଲା, ଇତାର ତିନଟା ସେଟ୍ ଆସିଗଲା। ବ୍ଲାକ୍‌ର ସେମ୍ ପ୍ୟାଣ୍ଟ ସାଙ୍ଗେ ଗୁଟେ, ଗ୍ରେ ପ୍ୟାଣ୍ଟ ସାଙ୍ଗେ ଗୁଟେ, ଆଉ ଗ୍ରୀନ ରେଡ୍ ଗୁଟେ। ଆଚ୍ଛା, ଇଟା ଆଏଲା ଫୁଲ୍ ସମ୍ବଲପୁରୀ ୱାର୍କରେ। ଇଟା ଆମର୍ ଚକ୍ର ଡିଜାଇନ କହେସନ୍। ଇଥିରେ ବି କୁର୍ତ୍ତି ବନଲାଟା ଆପଣକେ ମିଲିଯିବା। ଇଟା ତାର ମ୍ୟାଚିଂ ଦୁପଟ୍ଟା ୱିଥ୍ ମ୍ୟାଚିଂ ପ୍ୟାଣ୍ଟ। ପ୍ୟାଣ୍ଟରେ ବି ଟିକେ ପ୍ୟାଚ୍ ଦିଆ ହେଇଛେ, ଷ୍ଟ୍ରେଟ୍ ପ୍ୟାଣ୍ଟ ଟାଇପ୍‌ର କରା ହେଇଛେ। ଏନ୍ତା ସାଇଡ୍‌ରେ ଟିକେ କଟ୍ ଅଛେ, ହେଲା। ଏଟା ତାର ଇଏ ଅଛେ। ଇତାର ପ୍ରାଇସ୍ ଆସିଯିବା ଆପ୍ରୋକ୍ସ 4100, 4100 ଆସିଯିବା। ୱିଥ୍ ଷ୍ଟିଚିଂ ଆପଣଙ୍କୁ ଇଟା 4100 ପଡ଼ବା। ପଜ୍ ମାରିଦିଅ। ଇଟା ତାର ଦୁଇ ଆଡ଼େ ୱାର୍କ ଅଛେ, ଇଟା ଫୁଲ୍ ୱାର୍କ ହେ। ଗୁଟେ ଡ୍ରେସ୍ ପିସ୍‌ଟେ ଇଟା ଷ୍ଟିଚିଂ କରା ହେଇଛେ। ଇ ଟାଇପ୍‌ର ବି କହିଲେ ଆମେ ଷ୍ଟିଚିଂ କରିକିନା ଦେଇପାରମୁ। ଅସ୍ତର ବଢ଼ିଆ ଫାଇନ୍ ଅସ୍ତର ଦିଆ ହେଇଛେ, ବୋଥ୍ ସାଇଡ୍ ଅସ୍ତର ଲାଗିଛେ। ପ୍ୟାଣ୍ଟ ଆଉ ଦୁପଟ୍ଟା। ଆଜି ଲାଗି ଏତ୍କି। ଫେର୍ ଆଉ ଦିନେ କୁର୍ତ୍ତି, ବହୁତ ସାରା କୁର୍ତ୍ତି ବି ଅଛେ, ଭିଡ଼ିଓ କରି ନାଇଁ। ଆଉ ଦିନେ କୁର୍ତ୍ତିର କର୍ମା, ପିଲାମାନଙ୍କର ସାର୍ଟର କର୍ମା, କୁର୍ତ୍ତା, ବହୁତ ସାରା ଅପସନ୍ ଅଛେ। ସାବିତ୍ରୀ ଲାଗି ବଢ଼ିଆ ବଢ଼ିଆ ଶାଢ଼ୀ ବି ଆସିଛେ। ମୁଇଁ ଦିନେ ଦୁପଟ୍ଟା ଅଲଗା ଆଉ ଶାଢ଼ୀର ଅଲଗା ଭିଡ଼ିଓଟେ ବନାମି ଆଉ ଜଲ୍ଦି ହିଁ ଅପଲୋଡ଼ କରମି। Thank you. କିଛି କମେଣ୍ଟ କରବେ, ଆଉ ଯେନ୍ଟା ବି ଦରକାର ହେବା ସ୍କ୍ରିନସଟ୍ କରିକିନା ମୋର୍ ହ୍ୱାଟ୍ସଅପ୍ ନମ୍ବରରେ ମେସେଜ୍ କରବେ। ମୋର୍ ହ୍ୱାଟ୍ସଅପ୍ ନମ୍ବର ହଉଛେ 9438313708। ଆଉ ଯଦି ଦରକାର ହେବା ବେଲେ ମତେ ଫୋନ୍ ବି କରିପାରବେ। Thank you, bye.